ଆମକେ ଧାନ୍ ଚାଷୀମାନକେ ହୁସିଆର ହେବାର୍କେ ପଡ଼ବା। ଇ ଭିଡିଓଟା ସବୁ ଚାଷୀ ଭାଇମାନକର୍ ଲାଗି, ଧାନ୍ ଚାଷୀମାନକର୍ ଲାଗି ମେନ୍ କରି। ବସ୍ତେ ଧାନ୍ ଥିଲା ଯେ ସବୁ ଖାଇଦେଲା ଏଟା ମୂଷା ଗେରା ଖାଇ, ଧାନ୍ର ତାର୍ ଖୁପଡ଼ି ଗେରା ଅଛେ। ମୁଇଁ ଯାଉଛେଁ ଇଟା ଧାନ୍ ଗଦାବାର୍ ଲାଗି, ଧାନ୍ ଗଦେଇକରି ରୁଚାବାର୍ ଅଛେ କହ ତ। ଇଟା ଏନ୍ତା ଜିନିଷ୍ ଏ, ଗୁଡ଼େ ଢୁକି ଯିସି, ଯାହିଁ ବାଜାରେ ତାହିଁ ଲଟକି ଯିସି, ଛାଲ୍କେ ଚିରିକରି ଢୁକି ଯିବା। ମରୁଡ଼ି, ପୁରା ଧାନ୍ ମରଲା ଏଥିରେ। ଏ କୁନ୍ହାଟା ଟିକେ ଖାଲି ଅଛେ, ବାହାରିଛେ ଇନେ, 2-4 କେଜି ହେବା। ଆମକେ ଧାନ୍ ଚାଷୀମାନକେ ହୁସିଆର ହେବାର୍କେ ପଡ଼ବା। ଖାଲି ଖାଇବାର୍ ଲାଗି, ନିଜର୍ ଖାଇବାର୍ ଲାଗି ଧାନ୍ ଚାଷ୍ କରିକରି 1 କେଜି ବି ଧାନ୍ କାହାକେ ବିକବାର୍ ନିନ। କାଏଁଜେ ବୋଇଲେ ମିଲ୍କେ ଯାଇକି ଧାନ୍ ବିକିକେ ବୋଇଲେ ତ ଯେନ୍ ହିସାବର କଟନୀ ଛଟନୀ କରବେ କରବେ ଛାଡ଼। ଯେତେ ଟଙ୍କା ଦାମ୍ ଧାନ୍ର ରେଟ୍ ତ ଜାନିଛ, ଚାଷ୍ କରଲେ 20,000 ଟଙ୍କା ଲଗାଲେ 25,000 ଟଙ୍କା ବାହାରସି। ମାନେ 20,000 ଲଗାଲେ 25,000 ଟଙ୍କା ହେବା, ମାନେ 5,000 ଟଙ୍କା ଲାଭ୍ ହେସି 6 ମାସ୍ରେ। କେତେ ଖଟବ? ଆର୍ ଦେଖ, ଅଟାଇମ୍ରେ ପାଏନ୍ ବର୍ଷୁଛେ, ଏଖେନ୍ ଖାପିକେ ଆସି ଲାଗଲା। ଆଉ ଯେତେଖେନ୍ ପାଏନ୍ ଦରକାର୍ ଥିସି, ସେତେଖେନ୍ ପାଏନ୍ ନି ବର୍ଷେ। 4 ବରସ୍, 4 ବରସ୍ ତକ୍ ଯଦି କଣ୍ଟିନ୍ୟୁଅସଲି ଖାଲି ନିଜର୍ ଲାଗି ଧାନ୍ ଚାଷ୍ କରିକିରି କେଜେ ବି ଧାନ୍ କାହାକେ ବିକବାର୍ ନିନ, ନି ବିକଲେ ଧାନ୍ର ରେଟ୍ ଯେନ୍ତା ହେଲେ ବି ବଢ଼ବା ଦେଖବ। 100 ଟଙ୍କା, 100 ଟଙ୍କା ଉପରେ ହେବାର୍ କଥା ଧାନ୍ର ରେଟ୍। ଅଲଗା ଫଲ୍ ମୂଲ୍ ଗୁରା, ସେ ଡ୍ରାଗନ୍ ଫ୍ରୁଟ୍ ହେଲା, କାଏଁ କାଏଁ ଗୁରା ହେଲା, ଶହ ଶହ ଟଙ୍କା ତାର୍ କିଲୋ। ଆର୍ ଯେନ୍ଟା ଭାତ୍ ଏ, ତାର୍ ଦାମ୍, ଧାନ୍ଟା 18 ଟଙ୍କା, 17 ଟଙ୍କା, 21 ଟଙ୍କା, ଏଖେନ୍ 3100 ହେଇଛେ କୁଇଣ୍ଟଲ। ହେଲେ ଚାଷୀମାନେ ଏଥି ଗରିବ୍ ହେବେ କି ନି? ସବୁ ଧାନ୍ ଚାଷୀ ସବୁନୁ ଗରିବ୍, ଆମର୍ ଦେଶ୍ର ସବୁନୁ ଗରିବ୍ ହଉଛନ୍ ଧାନ୍ ଚାଷୀମାନେ। ଯିଏ ଏକଡ଼େ 2 ଏକଡ଼ ଜମିନ୍ ଚାଷ୍ କରୁଛେ, ସେ ହିଁ ସବୁନୁ, 5 ଏକଡ଼ 6 ଏକଡ଼ ଚାଷ୍ କରୁଥିବାର୍ ଲୋକ୍ ବି ଗରିବ୍ ଏ। ଯେତେ ବି ଛୋଟ୍ ମୋଟ୍ ଧାନ୍ ଚାଷୀ ଅଛୁଁ, ଆମର୍ ଇ ଛୋଟେ ମୋଟେ ଧାନ୍ ଚାଷୀମାନକର୍ ଲାଗି ନ ସାରା ଭାରତରେ ମାନେ ଭାତ୍ ଖାଉଛନ୍ ସଭେ, ସବକର୍ ପାଖେ ପହୁଞ୍ଚୁଛେ। ଭାତ୍ ନି ଖାଇଲେ ନି ଚଲେ, କିନ୍ତୁ ଯିଏ ଭାତ୍ ପ୍ରଡ୍ୟୁସ୍ କରୁଛେ ମେହନତ୍ କରିକିରି, ତାର୍ ପାଖେ କିଛି ନିନ। ହେଥିର୍ ଲାଗି ସଭେ ବୁଝିଯ, ଧାନ୍ର ରେଟ୍ଟା ପୁରା ବଢ଼ବାର୍ କଥା, 100 ଟଙ୍କା ନୁ ଉପରେ ହେବାର୍ କଥା, ନାହେଲେ 100 ଟଙ୍କା ହେବାର୍ କଥା। ହେଲେ ଚାଷୀମାନେ ଧନୀ ବନି ପାରତେ। ସଭେ ଭାବୁଥିବେ 100 ଟଙ୍କାଟା ଖୁବ୍ କହିଦେଲା ବୋଲିକିରି, କହିଦଉଛେଁ ବୋଲିକିରି, କିନ୍ତୁ ନୁହେଁ। ସବୁ ଯେତେ ଇନକମ୍ ଟ୍ୟାକ୍ସ ଯାଉଛେ ସରକାର୍ ନିକେ, ଆମର୍ ଭାରତର ବହୁତ ଯାଉଛେ, ଆରାମସେ ଧାନ୍ର ରେଟ୍ 100 ଟଙ୍କା ଲେଖାଥି ସରକାର୍ ଘିନି ପାରବା। କାଏଁଜେ ବୋଇଲେ ହଜାର ହଜାର କୋଟି ଟଙ୍କା ତ ଗୁଟେ ଗୁଟେ ଲୋକକେ ଦେଇ ଦଉଛନ୍ ନା, ଆଉ ଋଣ୍ ମାଫ୍ କରି ଦଉଛନ୍। ତ ଚାଷୀକେ ତମେ ଋଣ୍ କାଁ ମାଫ୍ କରବ ବୋ? ଆମେ ଚାଷୀକେ ଆମେ ଦାନ୍ କରମୁ ଲାଖ୍ ଲାଖ୍ ଟଙ୍କା, କୋଟି କୋଟି ଟଙ୍କା। ଧାନ୍ର ରେଟ୍ 100 ଟଙ୍କା ହଉ ଖାଲି। ହେଥିର୍ ଲାଗି ସଭେ ବୁଝିଯ ଭାଇମାନେ, ଆଉ ଯେତେ ବି ଭିଡିଓ ଦେଖୁଛ ତମେ ସେୟାର କର। ଆଉ ଯେନ୍ମାନେ ଚାଷ୍ ନି କରବାର୍ ସେମାନେ ବି ନିଜେ ନିଜେ ଚାଷ୍ କର ଆଉ ଖାଅ। କାଏଁଜେ ବୋଇଲେ ଆଉ ଚାଷୀମାନେ ଯଦି ହୁସିଆର୍ ହେଇଯିବେ ହେଲେ କେବେ ବି ଧାନ୍ ବିକନ୍ତନି। ଏତେ ଲସ୍ ଟିକେ କାଁ କରି କରବେ କହ ତ? ନିଜର୍ ଖାଇବାର୍ ଭରି ଟିକେ ଚାଷ୍ କରିକିରି, ଅଲଗା ବୁତା କରବେ ହେଲେ ପୋଷାବା, କେନ୍ ଫ୍ୟାକ୍ଟ୍ରିକେ କାମ୍ କରିକି ଯିବେ ହେଲେ ପୋଷାବା। ମାସକ 10,000 ଟଙ୍କା ମିଲଲେ ବି ଚଲିଯିବେ। ଆଉ ଏଇଠି ତ ବହୁତ ରିସ୍କ ଅଛେ ନା। ଆଉ ଧାନ୍ର ରେଟ୍ ବହୁତ କମ୍ ଏ, 100 ଟଙ୍କା ଉପରେ ହେବାର୍ କଥା ଧାନ୍ର ରେଟ୍। 100 ଟଙ୍କା ଉପରେ ହେବାର୍ କଥା, ନାହେଲେ 100 ଟଙ୍କା ହେଲେ ହଉ। ଏତେ ଦୁଃଖ ଯେ ନି କହ। ସଭେ ବୁଝିଯ, ଚାଷ୍ ନି କରବ, ଖାଇବାର୍ ଭରି ଖାଲି ଚାଷ୍ କର, ବିକା ବୁକି ନି କରବ। ଧାନ୍ଟାକେ କହ ତ, ଅଲଗାଟା ଚାଷ୍ କର, ଅଲଗାଟା ଚାଷ୍ କରଲେ ହେତି ବିକଲେ ହେତି ବେଶୀ ପଇସା ବେଶୀ ଯୁଡ଼େ ହେସି। ଧାନ୍ ଟିକେ ନି ହେବାର୍, ସଭେ କରୁଛନ୍ ଅଭି। 4 ବରଷ୍ଟେ ନି ବିକଲେ କି ନି, ପକ୍କା ଧାନ୍ର ରେଟ୍ ବଢ଼ିଯିବା। ଯେତେଖନେ ବଢ଼ବା ହେତେଖନେ ଫେର୍ ଚାଷ୍ କର୍ମା, ନି ବଢ଼ଲେ ନି କରୁଁ ଚାଷ୍। ବର୍ଷେକର୍ ଯେତେ ଆମେ ଖାଏସୁଁ ହେତ୍କି ନ ଚାଷ୍ କର୍ମା, ତାନୁ ଯୁଡ଼େ ଅଗଲି ବି ଯିବା ହେଲେ ବି ଆମେ ବିକବାର୍ ନିନ। ଜୀବନରେ ଥରେ ବି ଡ୍ରାଗନ୍ ଫ୍ରୁଟ୍ ନି ଖାଇଲେ ବି ଆମେ ବଞ୍ଚିଯିମା। ବହୁତ ସାରା ଲୋକ୍ ଅଛନ୍ ଜୀବନ ଥି ଥରେ ଡ୍ରାଗନ୍ ଫ୍ରୁଟ୍ ଖାଇ ବି ନି ପାରବାର୍, କିନ୍ତୁ ବର୍ଷେରେ ବି ତୁମେ ଯଦି ଥରେ ଭାତ୍ ନି ଖାଏବ, ଦିନକ ଦୁଇଥର ତିନିଥର ଭାତ୍ ଖାଇବାର୍କେ ପଡୁଛେ। ଆଉ ଯିଏ ଧାନ୍ ଚାଷ୍ କରୁଛେ ସେ ଗରିବ୍ ଅଛେ। ସଭେ ବୁଝ, ଆଉ ଧାନ୍ର ରେଟ୍କେ ବଢ଼ାବାର୍ ଲାଗି ଚେଷ୍ଟା କର ସମସ୍ତେ, ସବୁ ଭାଇମାନେ। ଯିଏ ଚାଷ୍ ନି କରବାର୍ ସେମାନକେ ବି ଅନୁରୋଧ କରୁଛେଁ, ସେମାନେ ବି ଇ ବାବଦରେ କମେଣ୍ଟ କର। ସରକାର ନିକେ ଏଥିର୍ ଖବର ଯିବାର କଥା ଆଉ ଧାନ୍ ରେଟ୍ 100 ଟଙ୍କାରୁ ଉପରେ ହେବାର କଥା। ଜୟ ହିନ୍ଦ, ଜୟ ଭାରତ, ଜୟ କୋଶଲ, ଜୟ ଯବାନ, ଜୟ କିଷାନ, ଜୟ ହୋ।